ମୁଇଁ ଡାଏରୀ ଓଭରସିୟର ଅଛେଁ ଆମର ଏ ଡାଏରୀ ଫାର୍ମରେ। ବର୍ତ୍ତମାନ ଡାଏରୀ ଫାର୍ମ ବହୁତ ବଢ଼ିଆରେ ଚାଲିଛେ। ଆମର ଗାଈ ମାନକୁ ଯେତ୍କି ଘାସ ଦରକାର, ଦିନକ 14ରୁ 15 କୁଇଣ୍ଟାଲ ଆମକୁ ଘାସ ଦରକାର। ଆମର ନିଜର ଘାସ ହେଇଯାଇକିରି ଦରକାର ପଡ଼ଲେ ଅଧିକା ହେଲେ ଆମେ ଇନର ଲୋକାଲ ଫାର୍ମର ମାନକୁ ବିକ୍ରି ବି କରୁଛୁ। ଆଉ ଇ ଯେନ୍ ଘାସ ଆପଣ ଦେଖୁଛନ୍, ଇଟା ଆଡଭାନ୍ସ ଭେରାଇଟିର ବ୍ରିଡ୍ ଗୁଡ଼ାକ, ପ୍ରାୟ ପାଞ୍ଚଟା ଆଡଭାନ୍ସ ଭେରାଇଟିର ଆମର ଘାସ ଅଛେ। ଘାସ ବିକବାର ସାଙ୍ଗେ ସାଙ୍ଗେ ଆମେ ମୂଲ ବି ଲୋକକୁ ବିକୁଛୁଁ, ଯେନ୍ଟା କି ଆମର ଇଟା ଭବାନୀପାଟଣା ତକ୍ ବି ମୂଲ ଯାଉଛେ ହଜାର ହଜାର ସଂଖ୍ୟାରେ। ଆଉ ଗୁଟେ ବର୍ଷ ପ୍ରାୟ ଆମେ ଲାଖେ 1.5 ଲାଖ ଟଙ୍କା ତକ୍ ରେଭିନ୍ୟୁ ବିକିକିରି ଚାରା ପାଇପାରୁଛୁଁ। ଆଉ ଇ ଯେନ୍ ଘାସ ଅଛେ, ଇତାର ପୌଷ୍ଟିକ ଗୁଣ ଏତେ ବଢ଼ିଆ ଯେ ଆମର ଗାଈ ମାନେ ଖାଇକି ସୁସ୍ଥ ରହୁଛନ୍ ଆଉ ଗୁରସ୍ ବି ବେଶୀ ପରିମାଣରେ ଆସୁଛେ। ଫାର୍ମରେ ଗାଈ ମାନଙ୍କରନୁ ଯେନ୍ ଗୁରସ୍ ଦୁହା ହଉଛେ, ଏଇ ଘାସ ଖାଇକିରି ଗୁରସ୍ଟା ଯେନ୍ ଦଉଛନ୍, ଲୋକ ଗୁଡ଼ାକ ଆଗ୍ରହୀ ହେଇକିରି ଘଣ୍ଟେ ଲାଇନ୍ ଲାଗିକିରି ନଉଛନ୍ ଇନୁ ଲିଟରେ ଅଧା ଲିଟର ଗୁରସ୍ ପାଇବାର୍ ଲାଗି। ତାପରେ ଆମର ଏଇଟା ସୁନ୍ଦରଗଡ଼ରେ ତ ସବୁଆଡ଼େ ପାଣି ଟିକେ କମ୍, ହେଲେ ବି ଆମେ ପାଣିର ଯେତ୍କି ଅଲ୍ଟରନେଟିଭ୍ ବ୍ୟବସ୍ଥା ନେଇକିରି ଆମେ ଇନୁ ନାଲାଟେ ଅଛେ, ସେ ନାଲାକେ ପ୍ରତିବର୍ଷ ବାନ୍ଧି ଦେସୁଁ। ଆଉ ସେ ନାଲାରୁ ଉଠେଇକିରି ଇନ ପ୍ରାୟ ଆମର 10 ଏକରର ନେପିୟର ଘାସ ବର୍ତ୍ତମାନ ଉପଲବ୍ଧ ଅଛେ। ବେଲେ ଇନ ଲୋକାଲ ଚାଷୀମାନଙ୍କୁ ଅନୁରୋଧ ହେ, ଆମେ ଘାସ ଚାଷ କେନ୍ତା କରିପାରବେ ସବୁ ବତାମୁ, ଚାରା ଦେମୁ। ଆମର ଚାରା ଗୁଡ଼ାକ ସରକାରୀ ଦାମ ତାର ଅଛେ ଯେ ଗୁଟେ ଷ୍ଟେମ୍କେ ଟଙ୍କାଟେ। ଇନୁ ନେଇକି ସେମାନେ ନିଜେ ଘାସ ଚାଷ କରୁନ୍। ଗାଈ ଯଦି ଜଣେ ରଖିଛେ, ଘାସ ଚାଷ କିଛି ଯଦି ନାଇଁ କରବା, ଆଗାଡ଼କେ ଆଉ ଗାଈ ରଖି ନି ପାରେ। ଆଗର୍ ଭଲିଆ ଗାଈ ଚରି ଯିବାର ନାଇଁନ କି 2 ଲିଟର ଲିଟରେ ଦେଲା ଗାଈ ରଖଲେ ଜଣେ ନାଇଁ ପୋଷି ପାରେ। ନିଶ୍ଚିତ ଭାବେ ଘାସ ଚାଷ ଟିକେ କରବା ବେଲେ 8-10 ଲିଟରର ଗାଈଟେ ଘରେ ରଖବା, ତାର ବି କିଛି ସେ ଗାଈରୁ ମିଲିଯିବା ତାର ଜୀବନ ଜୀବିକାର ଲାଗି। ଆଉ ଉନ୍ନତ ହିସାବେ ରଖଲେ ଯାଇ ସେ ରଖିପାରବା। ସେଥିର୍ ଲାଗି ଘାସ ଚାଷଟା ନିହାତି ଜରୁରୀ ଏ। ଯେନ୍ଟା କି ଆମର ଏଇଟା 3 ବରଷ ହଉଛେ, ଏ ଘାସ ଚାଷଟା ଆମେ ବହୁତ ଇନ ଡେଭଲପ୍ କରିଛୁଁ। ଆମକୁ ନିଜକେ ନିଜେ ଗର୍ବ ଲାଗୁଛେ ଏତ୍କି କରିଦେଇ ପାରିକିରି। ଦେଖୁନ୍, ଇହାଦେ ଲୋକଙ୍କର ଜୀବନଶୈଳୀ ତ ବଦଲିଲାନ, ତାର୍ ସାଙ୍ଗେ ଗାଈ ଯେନ୍ ଆଗ ରଖୁଥିଲେ, ଦେଶୀ ଗାଈ ରଖୁଥିଲେ, ଯେନ୍ଟା ଲିଟରେ, 1.5 ଲିଟର, 2 ଲିଟର ମ୍ୟାକ୍ସିମମ୍ ଗୁରସ୍ ଦଉଥିଲେ, ସେ ଗାଈକେ ଯଦି ଉନ୍ନତ ମାନର ମଞ୍ଜି ଲଗେଇ ଲଗେଇକିରି ଉନ୍ନତ ବାଛୁରୀଟେ ବାହାର କରାବେ, ସେ 8-10 ଲିଟର ଗୁରସ୍ ଦେବା। ତ ଯେନ୍ ସେ ଆଗର୍ ଦେଶୀ ଗାଈକେ ଯେତ୍କି ପରିଶ୍ରମ, ଇ ଉନ୍ନତ ଧରଣର ଗାଈକେ ବି ସେତ୍କି ପରିଶ୍ରମ ଲାଗ୍ବା, ଆଉ କିନ୍ତୁ ଇନ ଉପାର୍ଜନଟା ବେଶୀ ହେବା। ସେଇ ଧାରାରେ ବହୁତ ଲୋକ ଆଗାଡ଼କେ ଯାଇ ନାଇଁ ପାରିକିରି, ଗାଈ ନାଇଁ ରଖିକିରି, ଗାଈ ପ୍ରତି ବିମୁଖ ହେଇକିରି କିଛି ଲୋକ ବର୍ତ୍ତମାନ ଗାଈ ଛାଡ଼ି ଦଉଛନ୍। ବର୍ତ୍ତମାନ ଯଦି ଯିଏ ଗାଈ ରଖବା, ସେନ୍ତା ଉନ୍ନତ ଧରଣର ଗାଈ, ମିନିମମ୍ ଦିନକ 10 ଲିଟରରୁ 12 ଲିଟର ଯାକ ଦଉଥିବାର ଗାଈଟେ ରଖବା, ଆଉ ଘାସ ଚାଷ ଟିକେ କରବା ବେଲେ ବର୍ତ୍ତମାନ ବି ତାର ଆଗର ଭଲିଆ ଆଗ୍ରହ ସୃଷ୍ଟି ହେବା। ଆଉ ଗାଈ ରଖଲେ ମଲ୍ଟିପୁଲ ତାହାକେ ବେନିଫିଟ ମିଲବା, ଯେ ଗୋବର ଟିକେ ମିଲବା, ଗୋବରରୁ ଗୋବର ଗ୍ୟାସ କଲା, ଯୋଡ଼େ ଗାଈ ରଖଲେ ଗାଈ ବାଛୁରୀ କରି ପାଞ୍ଚଟା ହେଇଯିବେ। ପାଞ୍ଚଟା ୟୁନିଟରୁ ତାର ଗୋବର ଗ୍ୟାସର କାମ ମାସକ ଯେନ୍ 1000-1500 ସିଲିଣ୍ଡରଟେ ଦଉଛେ, ବଞ୍ଚିଯିବା। ଗୋବର ଗ୍ୟାସରୁ ନିର୍ଗତ ହେଲା ଗୋବରଟା ତାମାନେ ବହୁତ ଗୁଣେ ଜମିରେ ଉପକାରୀ ଜିନିଷଟିଏ। ସେଥିର ଗନ୍ଧବାସ ବି ନାଇଁ ରହେ। ଆଉ ଜମିରେ ତାମାନେ ଜୈବିକ ସାର ସେ ଦେଇକିରି ଚାଷ କରିପାରବା। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍ ଯେ ସେ ସବୁ ଖବର ମୁଇଁ ନେଇକରି ଆଏସି, ଯେନ୍ ସବୁ ଖବର ଆପଣଙ୍କର ଲାଗି ନେଇକରି କେହି ନି ଆସନ୍। ହେଥିର୍ ଲାଗି ଦର୍ଶକ ବନ୍ଧୁ, ଭିଡ଼ିଓ ଟିକେ ଲମ୍ବା ହେଇଗଲେ ବି ଆପଣମାନେ ଦେଖୁନ୍, କାଏଁଯେକି ସବୁ ଖବର ଯେନ୍ଟା କି ମୁଇଁ ଆପଣଙ୍କର ଲାଗି ନେଇକରି ଆଏସି, ତାର୍ ପ୍ରଭାବ ଆପଣଙ୍କର ଉପରେ ନିଶ୍ଚିତ ଭାବରେ ପଡ଼୍ସି। ଆଉ ସେ ଖବର ହୁଏତ କିଛି କାରଣବଶତଃ ମାନେ ଲୁକିକିରି ରହିଯିସି ଆପଣମାନଙ୍କରନୁ। ହେଥିର୍ ଲାଗି ମୋର୍ କର୍ତ୍ତବ୍ୟ ହଉଛେ, ଏଜ୍ ଏ ସାମ୍ବାଦିକ ମୁଇଁ ଆପଣମାନଙ୍କର ସାମ୍ନାଥି ମୁଇଁ ସେ ସବୁ ଖବର ଆପଣଙ୍କର ଲାଗି ନେଇକରି ଆଇବି। ଦର୍ଶକ ବନ୍ଧୁ, ଭିଜୁଆଲ ଦେଖିକରି ନିଶ୍ଚିତ ଭାବରେ ଆପଣମାନେ ଜାନି ପାରୁଥିବେ କି ନି ପାରୁଥିବେ ସେ କେ ଜାନେ, ଯେ କେତେ ଲୋକ୍ ଅନୁମାନ ବି କରୁଥିବେ ମୁଇଁ କେନେ ଅଛେଁ କହିକିରି ଆଉ କେନ୍ ବିଷୟରେ କଥା ହେବି କହିକିରି। ହୁଏତ ଥମ୍ବନେଲ୍ ଦେଖିକିରି ଆପଣମାନେ ଜାନି ଯାଇଥିବେ ଯେ ଆମେ ଆଜ୍ ଗୋପାଳନ ବିଷୟରେ କଥା ହେମା। ନିଶ୍ଚିତ ଭାବରେ ଆମେ ଗୋମାତାକେ ସମ୍ମାନ ଦଉଛୁଁ। ଆଉ ଭାରତ ବର୍ଷ ଯେନ୍ଟାକି ଷ୍ଟାର୍ଟିଂ ନୁ ଆପଣ ଦେଖୁଥିବେ ଯେ ଆମେ ଗୋ ରକ୍ଷା ପ୍ରତି କେତେ ସଚେତନ ହଉଛୁଁ, ଗୋପାଳନ ପ୍ରତି କେତେ ସଚେତନ ହଉଛୁଁ। ଯେନ୍ଟାକି ଆପଣମାନେ ସମସ୍ତେ ଜାଣିଛନ୍ ଯେ ଗାଏଟା ଗୁଟେ ଡୋମେଷ୍ଟିକ୍ ଆନିମଲ୍, ମାନେ ଗୃହପାଳିତ ପଶୁ, ଯେନ୍ଟାକି ଆପଣମାନେ ନିଶ୍ଚିତ ଭାବରେ ମୂଲ୍ହନୁ ଜାଣିଛନ୍। କିନ୍ତୁ ଏଖେନ୍ ଦେଖବେ ଲୋକମାନଙ୍କର ଏତ୍କି ବଡ଼ ବଡ଼ ଘର୍ ଅଛେ, କିନ୍ତୁ ଗାଏମାନଙ୍କର ରହେବାର୍ ଲାଗି ଜାଗା ନାଇନ। ହୁଏତ ପୁରୁଣା କାଲ୍ ଥି ସମସ୍ତଙ୍କର ଘରେ ପ୍ରାୟ ଗୁଟେ ଗୁଟେ ଗାଏମାନଙ୍କର ଲାଗି ଗୁହାଲ ଥିଲା। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ଭାବଲି ଯେ ଆଏଜ୍ ଆପଣକେ ଇ ଗାଏ ମା ମାନଙ୍କର ବିଷୟରେ ମୁଇଁ ଆପଣମାନକେ ଟିକେ କିଛି କହେବି ଯେ, ମାନେ ଆଘ କାଣା ହଉଥିଲା ଆଉ ଏଖେନ୍ କାଣା ହଉଛେ। ହେଥିର୍ ଲାଗି ମୁଇଁ ଆମର୍ ଯେନ୍ ସହରରେ ଯେନ୍ ଅଛେ, ମାନେ ଡାଏରୀ ଫାର୍ମ, ଗୋପାଳନ କେନ୍ଦ୍ର, ସେ ଡାଏରୀ ଫାର୍ମ ନେକେ ଆମେ ଆଏସଛୁଁ। ଆଉ ନିଶ୍ଚିତ ଭାବରେ ଆପଣମାନେ ଭିଜୁଆଲ୍ ଥି ବି ଦେଖଲେ ଯେ କେନ୍ତା ମାନେ ଇଟା ଏଖେନ୍ ଅବସ୍ଥାରେ ଅଛେ। ଗାଏ ବି ଅଛନ୍, ନିଶ୍ଚିତ ଭାବରେ ଭଲ୍ କଥା, ଇଟା ଏଖେନ୍ ଯାଏ ଚାଲୁଛେ। ଯେନ୍ତା କି ଆପଣ ଜାଣିଥିବେ, ଯେନ୍ତା ପୋଲ୍ଟ୍ରି ଫାର୍ମ ଥିଲା, ସେନେ ଏଖେନ୍ NTPC medical college ବନି ଯାଇଛେ। ବହୁତ ବିରୋଧ ସତ୍ତ୍ୱେ ମେଡିକାଲ କଲେଜ ଅଲଗା ଜାଗାରେ ବନୁ କହିକିରି କୁହାହେଲା, କିନ୍ତୁ ପୋଲ୍ଟ୍ରି ଫାର୍ମ ଉପରେ ହିଁ ସେଟାକେ ବନେଇ ଦିଆଗଲା। ହୁଏତ ମେଡିକାଲ କଲେଜ ହେଇଗଲା, ଲୋକମାନଙ୍କର ଚିକିତ୍ସା ବି ହଉଛେ, ଆରମ୍ଭ ନିହା ହୁଏ। ଆଉ ମାନେ ଭଲ୍ ଭାବରେ ଯେତେବେଲେ ଆରମ୍ଭ ହେବା, ଯାହା ଆମକେ ବାହାରକେ ରେଫର ହେଇ ନି ପଡ଼ବା, ସେତେବେଲେ ଆମେ ଜାନମା ଯେ NTPC medical କଲେଜରେ ଆମର ଟ୍ରିଟମେଣ୍ଟ ଠିକ୍ ଭାବରେ ହଉଛେ। ଦର୍ଶକ ବନ୍ଧୁ, ସେଟା ଦୁସରା କଥା, କିନ୍ତୁ ଦେଖୁନ୍ କେନ୍ତା ଆପଣ ଭିଜୁଆଲ୍ ଥି ଦେଖିଥିବେ, ଆଉ ଯେନ୍ମାନେ ଆଘ ଆସୁଥିଲେ, ଏଖେନ୍ର ପିଢ଼ି ତ ଏଇ ଡାଏରୀ ଫାର୍ମକେ ଆସି ବି ନି ଥିବେ। ମାନେ ଯେନ୍ମାନେ ଆଗରୁ ଆସୁଥିବେ, ପୁରୁଣା ଲୋକ୍ ଥିବେ, ଯେନ୍ କର୍ମଚାରୀମାନେ ଇନେ କାମ୍ ବି କରିଥିବେ, ରିଟାୟାର ହେଇସାରିଥିବେ, ନିଶ୍ଚିତ ଭାବରେ ସେମାନେ ଡାଏରୀ ଫାର୍ମକେ ଦେଖିଥିବେ। ଆଉ ଇନେ କେନ୍ତା ଦୁଗ୍ଧ ଉତ୍ପାଦନ ହଉଥିଲା, ଯେନ୍ତା କି ଆପଣମାନେ ଭିଜୁଆଲ୍ ଥି ବି ଦେଖୁଥିବେ ଯେ ଇନେ ଯେନ୍ ସୋସାଇଟି ଥିଲା, ମାନେ ଯେନ୍ ମାନେ ଉତ୍ପାଦନ କରୁଥିଲେ, ମାନେ ଗାଏମାନଙ୍କର ଚାଷୀ, ମାନେ ଦୁଗ୍ଧ ଚାଷୀ ଯେନ୍ଟା କହେସନ୍, ସେମାନଙ୍କର ସୋସାଇଟି ଥିଲା ଇନୁ। ଆଉ ସେ ମାନେ ସବୁ ଲୋକ୍ ଯେନ୍ ମାନେ ଘରେ ବି ସେ ଗାଏ ରଖୁଥିଲେ, ସେମାନେ ତାଙ୍କର ଗୁରସ୍ ବିକି କାଜେ ସୋସାଇଟିକେ ଆନୁଥିଲେ, ସୋସାଇଟିର ମେମ୍ବର ହଉଥିଲେ। ଆଉ ନିଶ୍ଚିତ ଭାବରେ ସେତେବେଲେ ମାନେ ଭଲ୍ ଗୁରସ୍ ଲୋକମାନେ ପାଇ ପାରୁଥିଲେ, ପିଓର ଗୁରସ୍ ପାଇ ପାରୁଥିଲେ। ହୁଏତ ଏଖେନ୍ ପ୍ୟାକେଟ୍ ମାଧ୍ୟମ ଥି ବି ପିଓର ଗୁରସ୍ ପାଉଥାଇ ପାରନ୍ତ, ଯେନ୍ଟା କି ବିଭିନ୍ନ ପ୍ୟାକେଟ୍ରେ ମିଲୁଛେ, ସେ କମ୍ପାନୀ ମାନେ ଦାବା ତ କରୁଛନ୍, କିନ୍ତୁ ହେତେବେଲେ ଆମର୍ ସାମ୍ନା ଥିନ ଦେଖୁନ୍, ଡାଏରୀ ଫାର୍ମନୁ ତାଜା ଗୁରସ୍ ଲୋକମାନେ ଟିଫିନ୍ ଥି ନେଇକିରି ଯାଉଥିଲେ। ଏନ୍ତା କି ରଙ୍ଗାଢ଼ିପା ଥି ଯେନ୍ SDPO office ଅଛେ, ନିଶ୍ଚିତ ଭାବରେ ପଶୁ ଡାକ୍ତରଖାନା ଅଛେ, ସେନେ ବି ଯାଇକିରି ଇ ଗୁରସ୍ ଲୋକମାନେ ପାଇ ପାରୁଥିଲେ ନିଶ୍ଚିତ ଭାବରେ। କିନ୍ତୁ ଏଖେନ୍ ଇଟା ସୁପ୍ତ ଅବସ୍ଥାରେ ଅଛେ। ମେନ୍ କହେବାର୍ ପଏଣ୍ଟ ହେଲା ଯେ ଦେଖୁନ୍, ଲୋକମାନଙ୍କର ଏଖେନ୍ ବଡ଼ ବଡ଼ ଘର୍ ହେଇଗଲାନ, କିନ୍ତୁ ଗାଏମାନଙ୍କର ଲାଗି ଜାଗା ନିନ। ହୁଏତ ଦେଶ ସାରାରେ ହଲଚଲ ହେଇଯାଇଛେ ଗୋରକ୍ଷା ବାବଦରେ। ଆପଣ ଚିନ୍ତା କରୁନ୍, ସର୍ଗିପାଲି ଥି ଯେନ୍ ମାନେ ଗାଏ ବଜାର ବସୁଥିଲା, ଲୋକ୍ ମାନେ ଚାଷୀମାନେ ସେନୁ ଗାଏ ଘିନି ପାରୁଥିଲେ, ଚାଷ୍ ଲାଗି ବି ବଲଦ୍ ଘିନି ପାରୁଥିଲେ, ମାନେ ଷଡ଼ଯନ୍ତ୍ର କରିକିରି ସେ ସର୍ଗିପାଲିର ଗାଏ ବଜାରଟାକେ ବି ବନ୍ଦ କରି ଦିଆଗଲା। ହେଲେ ଭାବୁନ୍, ହେଲେ ଗାଏ ବଜାର ଯଦି ବନ୍ଦ କରି ଦିଆଯିବା, ହେଲେ ଚାଷୀମାନେ ଗାଏ ଘିନବେ କେନୁ? ନିଶ୍ଚିତ ଭାବରେ ଦୁଃଖର ବିଷୟ। ତାର୍ ପରେ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଯେ ସେ ସର୍ଗିପାଲି କେନ୍ ଅବସ୍ଥାରେ ଅଛେ, ଆପଣମାନେ ଯାଇକିରି ଦେଖୁନ୍। ଆଉ ନିଶ୍ଚିତ ଭାବରେ ଯେତେବେଲେ ଆପଣ ଚିନ୍ତା କରୁନ୍ ପୁରୁଣା ସମୟ, ଏଖେନ୍ ତ ଲୋକମାନେ ଗ୍ୟାସ୍ ଲାଗି ମାରାମାରି ହଉଛନ୍, ମାନେ ଗାଡ଼ି ଧରିକିରି ଯାଉଛନ୍, ଆଉ ସେ ଆପଣଙ୍କର ଯେନ୍ LPG gas ଘରକେ ବି ନି ପହୁଞ୍ଚବାର୍, ଆଉ ଯାଇକିରି ଲୋକ୍ ଆନୁଛନ୍, ହଇରାଣ ହରକତ ହଉଛନ୍, କିଏ କିଏ ଗ୍ୟାସ୍ ଆନଲା ବେଲେ ମୃତ୍ୟୁବରଣ ବି କରୁଛନ୍। କିନ୍ତୁ ଗୋବର ଗ୍ୟାସଟା ଯେନ୍ତା କି ଜୈବ ଇନ୍ଧନ ଗୁଟେ ବଢ଼ିଆ ବିକଳ୍ପ ଥିଲା। ମାନେ ପୁରୁଣା ଆମେ ଯେତେବେଲେ ଛୋଟ ଛୋଟ ଥିଲୁ, ସେ ସମୟ ଥି ଗୋବର ଗ୍ୟାସଟା ବଢ଼ିଆ ଚାଲୁଥିଲା। ସରକାର ବି ପ୍ରୋତ୍ସାହନ, ମାନେ ସମସ୍ତଙ୍କେ ବ୍ୟାକଅପ୍ ଦଉଥିଲା ଯେ ସମସ୍ତେ ମାନେ ଏଇ ଗାଏ ପୋଷୁନ୍ ଆଉ ମାନେ ନିଜର ଘରେ ନ ଗ୍ୟାସ୍ ଉତ୍ପାଦନ କରୁନ୍, ଜୈବ ଗ୍ୟାସ୍, ଆଉ ସେଥି ରନ୍ଧାବଢ଼ା କରୁନ୍ କହିକିରି। କିନ୍ତୁ ଏଖେନ୍ ସେ ଗୋବର ଗ୍ୟାସ୍ ପ୍ଲାଣ୍ଟ ଗଲା କାହିଁ? ସରକାରର ଉଦାସୀନତା, ସରକାରୀ ନୀତିର ଉଦାସୀନତା ଲାଗି ମାନେ ଏଖେନ୍ ଆମେ ସେ ଯେନ୍ଟା କି ମାଏଟ୍ ତଲୁ ଯେନ୍ ଗ୍ୟାସ୍ ବାହାରୁଛେ, ସମୁଦ୍ରନୁ ଯେନ୍ ଗ୍ୟାସ୍ ବାହାରୁଛେ, LPG gas, ସେ ତାର୍ ଉପରେ ଆମେ ନିର୍ଭରଶୀଳ ହେଇଯାଇଛୁଁ। ଆଉ ନିଶ୍ଚିତ ଭାବରେ ଯେନ୍ଟା ଆମକେ ଫ୍ରି ଥି ବି ମିଲୁଥିଲା, ଯେନ୍ ଗ୍ୟାସ୍, ଜୈବ ଗ୍ୟାସ୍ କହିଲି, ଯେନ୍ଟା ଗୋବର ଗ୍ୟାସ୍, ସେଟା ଏଖେନ୍ ଆମକେ ମିଲି ନି ପାରବା। ଦେଖୁନ୍, ଆମେ ଯଦି ଗାଏ ପୁଷତାଁ, ହେଲେ ନିଶ୍ଚିତ ଭାବରେ ଗୁରସ୍ ବି ପାଇ ପାରତାଁ ତାନୁ, ତାର୍ ଗୋବରନୁ। ଆପଣ ଜାନୁଛନ୍ ଯେ ଜୈବ ଇନ୍ଧନ, ଯେନ୍ଟା ଗୋବର ଗ୍ୟାସ୍ ପ୍ଲାଣ୍ଟ କହିଲି, ସେଟା ହେଇକିରି ଆମେ ଫ୍ରିରେ ଗ୍ୟାସ୍ ପାଇ ପାରତାଁ। ଆଉ ନିଶ୍ଚିତ ଭାବରେ ସାଧାରଣ ଲୋକର ସେଭିଂ ବି ବଢ଼ତା ଆଉ ଭଲ୍ ଗୁରସ୍ ବି ପାଇ ପାରତେ। କିନ୍ତୁ ସରକାରୀ ନୀତିର ଉଦାସୀନତା ଆପଣ ଦେଖଲେ, ଇ ଏରିଆ ମୁଇଁ ଆପଣଙ୍କର ଭିଜୁଆଲ ମାଧ୍ୟମରେ ଦେଖେଇଦେଲି ଯେ ସରକାର କେତେ ତତ୍ପର ଅଛନ୍, ମାନେ ଦୁଗ୍ଧ ଉତ୍ପାଦନ କେନ୍ଦ୍ରରେ ଗାଏମାନଙ୍କର ସୁରକ୍ଷା କ୍ଷେତ୍ରରେ, ଗୋପାଳନ କ୍ଷେତ୍ରରେ। ନିଶ୍ଚିତ ଭାବରେ ଆପଣମାନେ ପେପରରେ, ଟିଭିରେ ଦେଖୁଥିବେ ଯେ ଗୋପାଳନ କ୍ଷେତ୍ରରେ ବିଭିନ୍ନ ଜିନିଷ୍ ସରକାର ଆଡଭର୍ଟାଇଜ୍ ମାଧ୍ୟମରେ ବିଭିନ୍ନ ଯୋଜନା ଲଞ୍ଚ କରୁଥିବେ, କିନ୍ତୁ ତାର୍ ସତ୍ୟତା ଆପଣଙ୍କର ସାମ୍ନାଥି ଅଛେ। ଭିଜୁଆଲ ମାଧ୍ୟମରେ ଦେଖଲେ, ମୋର୍ ମାଧ୍ୟମରେ ଦେଖୁଛନ୍, ମୁଇଁ କହି ଦଉଛେଁ ଯେ କାଣା ଅଛେ। ଏତ୍କି ବଡ଼୍ ଡାଏରୀ ଫାର୍ମ, ଆପଣ ଦେଖୁଥିବେ କେନ୍ତା ଗାଏମାନଙ୍କର ଲାଗି ଘାସ ବି ଉତ୍ପାଦନ ହଉଥିଲା, ତାଙ୍କର ଲାଗି ଛୋଟ୍ ଗୁଟେ ବନ୍ଧ ବି ଥିଲା। ଆଉ ଯେନ୍ ଦେଖୁନ୍, ବିଲ୍ଡିଂ ସବୁ ଧରାଶାୟୀ ହେଇକରି ରହିଯାଇଛେ। ଆଉ ଯେନ୍ କ୍ୱାର୍ଟର ସବୁ ଇନେ କର୍ମଚାରୀ ରହୁଥିଲେ, ସେମାନଙ୍କର କଥା ତ ନି କହୁନ୍, କିନ୍ତୁ ଏତ୍କି ବି ସାବାସୀ ଦେଇ ପଡ଼ବା ସରକାରକେ ଯେ ଏଖେନ୍ ବି ମାନେ ଏଇ ଡାଏରୀ ଫାର୍ମଟା ଜୀବିତ ଅଛେ। ଆଗାମୀ ଦିନ୍ ଥି ମୋର୍ ଦାବି ରହେବା ଦର୍ଶକ ବନ୍ଧୁ, ଆଉ ଏଖେନ୍ ଯେନ୍ ନୂଆ ପିଢ଼ି ସେମାନେ ବି ଚିନ୍ତା କରୁନ୍, ଯେ ଦାବି କରୁନ୍ ଯେ ଇ ଗୋପାଳନ ଉପରେ ମାନେ ସରକାର ଦୃଢ଼ ପଦକ୍ଷେପ ନଉ। ଆଉ ଯେନ୍ତା ଆଗ ଲୋକ୍ ଗୋପାଳନ କରୁଥିଲେ, ଘରେ ରଖୁଥିଲେ, ମାନେ ଆଉ ନିଜେ ଗୁରସ୍ ଉତ୍ପାଦନ କରିକିନି ନିଜେ ୟୁଜ୍ କରୁଥିଲେ, ଏନ୍ତା ସୋସାଇଟି ମାନକେ ବି ଦଉଥିଲେ। ତାର୍ ଦ୍ୱାରା ଯେନ୍ ଏଣେ ତେଣେ ଗାଏ ଫାଏ ବୁଲୁଛନ୍, ଗାଏ ବଲଦ୍, ସେଟା ବି ନି ହଉଛେ। ତାଙ୍କର୍ ଦ୍ୱାରା ଯେନ୍ ଆକ୍ସିଡେଣ୍ଟ ହଉଛେ, ସେଟା ବି ନି ହେତା। ସେମାନେ ଯେନ୍ ଆକ୍ସିଡେଣ୍ଟ ଥି ମରୁଛନ୍, ସେଟା ବି ନି ହେତା। ଗୋ ରକ୍ଷା ସାଙ୍ଗେ ସାଙ୍ଗେ ଆମେ ଗୋମାତାର ସେବା ବି କରିପାରତା। ଆଉ ଯେନ୍ତା କି କହିଲି, ଗୋବର ଗ୍ୟାସ୍ ପ୍ଲାଣ୍ଟ ହଉ କି ଗୁରସ୍, ଇ ପ୍ରକାର ତାଙ୍କର ଯେନ୍ ଉତ୍ପାଦନ ଅଛେ, ସେନୁ ଆମେ ଫାଇଦା ବି ପାଇପାରତା, ଦୁଇ ପଇସା ଲୋକ୍ ରୋଜଗାର କରିକିରି ସେଭିଂ ବି କରିପାରତେ। କିନ୍ତୁ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସରକାରୀ ଉଦାସୀନତା। ଯଦି ଆମର୍ ସୁନ୍ଦରଗଡ଼ ବି ଯଦି ଯିଏ ମାନେ ଜିଲ୍ଲା ପ୍ରଶାସନ ଚାହେତା ହେଲେ, ମାନେ ପ୍ରଶାସନ ସମସ୍ତଙ୍କେ କହେତା ଯେ ଆପଣମାନେ ଗାଏ ପାଲନ କରୁନ୍ କହିକିରି, ଆମେ ପ୍ରୋତ୍ସାହିତ କରମୁ କହିକିରି, କିନ୍ତୁ ସେ ପ୍ରକାର ଯୋଜନା ଆପଣ ଦେଖୁଛନ୍ କେଁ? ହୁଏତ ଡିଏମ୍ଏଫ୍ ପଇସା ଦେଇ ବିଜଲୀ ବନ୍ଧ ଯେନ୍ଟା କି କେଭେ କମ୍ପ୍ଲିଟ୍ ନି ହେବାର୍, ଯେନ୍ତା କରୁଛନ୍ ଖାଲି ବିଲ୍ଡିଂ ବନଉଛନ୍, କିନ୍ତୁ ଆପଣକେ ଦେଖୁନ୍, ଇ ଗୋବର ଗ୍ୟାସ୍ ହେଲା, ଇ ଦୁଗ୍ଧ ଉତ୍ପାଦନ, ସେ ବିଷୟରେ ଆପଣକେ କେନ୍ତା ମାନେ ଗାଏ ଆପଣକେ ମାନେ ଭେହିକିଲ୍ ଲୋନ୍ ମିଲୁଛେ, ମାନେ ଘରର୍ ସାମାନ ଘିନି କାଜେ ଲୋନ୍ ମିଲୁଛେ, କିନ୍ତୁ ଗାଏ ଗୁଟେ ଘିନବି କହେଲେ ଯେନ୍ ସେଥିର୍ ଲାଗି ଆପଣକେ ଲୋନ୍ ମିଲବା କେଁ? ନିଶ୍ଚିତ ଭାବରେ ନି ମିଲେ ଦର୍ଶକ ବନ୍ଧୁ। କାଏଁ ଯେ ସମସ୍ତେ ଚାହୁଁଛନ୍ ଯେ ଆପଣମାନେ ସେ ଏଲପିଜି ଗ୍ୟାସ୍ ୟୁଜ୍ କରୁନ୍ତୁ, ଗୋବର ଗ୍ୟାସ୍ ୟୁଜ୍ ନି କରୁନ୍ତୁ କହିକିରି। ହେଲେ ଦର୍ଶକ ବନ୍ଧୁ, ଆପଣଙ୍କର ମୁଡ଼େ କିଛି ଢୁକଲା କି ନି? ଯଦି ଢୁକୁଛେ, ହେଲେ ନିଶ୍ଚିତ ଭାବରେ ଗୋବର ଗ୍ୟାସ୍ ପ୍ଲାଣ୍ଟ, ତାନୁ ଆପଣ ଯେନ୍ ଗାଏ ପାଳନ, ଇତାର ଉପରେ ଆପଣମାନେ ନିଶ୍ଚିତ ଭାବରେ ସରକାର ହଉ କି ପ୍ରଶାସନକେ ଆପଣ ପ୍ରଶ୍ନ କରୁନ୍। ଆଉ ଯେନ୍ତା କି ଇଟା ଆଗାମୀ ଦିନ ଥି ଆହୁରି ବଢ଼ି ପାରବା, ଯେନ୍ତା ପୂର୍ବ ଦିନ ବିତି ଯାଇଛେ ଦିନ ଥି ଯେନ୍ତା ଗୋବର ଗ୍ୟାସ୍ ବହୁତ ଚଳନରେ ଥିଲା, ଗୋପାଳନ ବହୁତ ଚଳନରେ ଥିଲା, ସେ ସବୁ ଆଗାମୀ ଦିନ ଥି ଫେର୍ ହେଇପାରବା କହିକିରି ଆମେ ଆଶା ବାନ୍ଧମା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଏତେ ବଡ଼ ବଡ଼ ଘର୍ କେନ୍ କାମର, ଯେନ୍ କି ଦୁଇଟା ଗାଏ ଯଦି ଆଶ୍ରୟ ନି ପାଏବେ, ରୋଡ ଥି ବୁଲି ବୁଲୁଛନ୍, ବର୍ଷା ଥି, ଖରା ଥି, ଶୀତ୍ ଥି, ହେଲେ ନିଶ୍ଚିତ ଭାବରେ ସେ ଗୋରକ୍ଷକ ମାନେ ବି ଚିନ୍ତା କରବାର୍ କଥା ଯେ ଗୋପାଳନ ହେବାର୍ କଥା କି ନି ହେବାର୍ କଥା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ହୁଏତ ମାନେ ମୋର୍ କହେବାର୍ ଧାରା ଆପଣକେ ପସନ୍ଦ ଲାଗି ନାଇଁ ଥାଇପାରେ, କିନ୍ତୁ ମୁଇଁ ଚାହେଁସି ଯେ ଖବର ମୁଇଁ ଯେନ୍ତା ଜାନବି ମୁଇଁ ଆପଣଙ୍କର ସାମ୍ନାଥି ରଖିଦେବି ଯେ ଆପଣ ଦେଖୁନ୍, ଗୁଟେ ଗୁଟେ ବଡ଼ ବଡ଼ ୟୁନିଟ୍, ପୁରୁଣା ୟୁନିଟ୍ ସବୁ କେନ୍ ହିସାବରେ ଆପଣଙ୍କର ସାମ୍ନାଥି କେନ୍ ଜରାଜୀର୍ଣ୍ଣ ଅବସ୍ଥାରେ ଅଛେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଆଶା କର୍ମା ଯେ ଆମେ ଗୋପାଳନ କର୍ମା, ଆଉ ଗୋବର ଗ୍ୟାସ୍ ଉପରେ ଆମେ ବେଶୀ ନିର୍ଭରଶୀଳ ହେମା, ନିଜେ ଦୁଗ୍ଧ ଉତ୍ପାଦନ କରବାର୍ ଉପରେ ବି ବେଶୀ ନିର୍ଭରଶୀଳ ହେମା। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠାଉନ୍। ଆଉ ଯଦି ଆପଣ ଚାହୁଁଛନ୍ ଚ୍ୟାନେଲ୍ର ପ୍ରଚାର ପ୍ରସାର ହଉ, ତାହେଲେ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ଯଦି ଆହୁରି ଚାହୁଁଛନ୍ ପ୍ରଚାର ପ୍ରସାର ହଉ, ସମସ୍ତଙ୍କର ନେ ଖବର ପହଞ୍ଚୁ, ହେଲେ ବହୁତ ମାତ୍ରାରେ ଆପଣ ମୋର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ମାନେ ଜଏନ୍ ନିଜେ କରୁନ୍, ଦୁସରାକେ ଜଏନ୍ କରି କହୁନ୍, ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରି କାଜେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।